ହାଇ ଫ୍ରେଣ୍ଡ, ନାନୀ ହିରୋ ସମ୍ବଲପୁରିଆ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେଁ। ମୁଇଁ ଆପଣଙ୍କର ବିନୋଦ। ତ ଆଜିକା ଭିଡ଼ିଓ ଯେନ୍ଟା କି ନେଇକରି ଆସିଛେଁ, ଆପଣମାନେ ଇନଷ୍ଟାଣ୍ଟ ପେଟିଏମ୍ରେ ଉଠେଇ ପାରବେ ପଇସା ପୁରା 1 ସେକେଣ୍ଡରେ ଏକା। ଆପଣକେ ଦେଖୁନ୍, ସାଇନ୍ ଅପ୍ ଯେନ୍ତା କରବେ, ପୁରା ସେନ୍ତା ଉଠେଇ ପାରବେ ପେଟିଏମ୍ରେ। ଫାର୍ଷ୍ଟ ଆପଣକେ ଲାଇଭ୍ ପ୍ରୁଫ୍ ଯେନ୍ଟା କି କରିଦେଇଛେଁ, ଭିଡ଼ିଓରେ ଦେଖେଇ ଦେଇଛେଁ। ଆପଣକେ ଦେଖୁନ୍, ଫିର୍ ବି ଆପଣକେ ପେମେଣ୍ଟ ପ୍ରୁଫ୍ ଦେଖେଇ ଦଉଛେଁ। ସାଇଡ଼୍ରେ ଦେଖୁନ୍, ଆରୁ ଡେଟ୍ ଫେଟ୍ ବି ଦେଖୁନ୍, ଟାଇମ୍ ଫାଇମ୍ ବି ଦେଖୁନ୍। ଦେଖୁନ୍, ଆଜିକା ଭିଡ଼ିଓ ଯେନ୍ଟା କି ମୁଇଁ ଆନିଛେଁ ଆପଣମାନକେ ଖତରନାକ ଲୁଟ୍। ବାକି ଆଜି ମୁଇଁ ଭ୍ୟାକ୍ସିନ୍ ନେଇଛେଁ, ମୋର୍ ଦେହ ବି ଭଲ୍ ନାଇଁ ନା, ତ ଏନ୍ତା ଲୁଟ୍ ଗୁଟେ ନେଇକରି ଆନିଛେଁ ଯେ ସେଥିର୍ ଲାଗି ଆପଣକେ ମୋକେ ଜର୍ ହେଲା ବାଗିର୍ ବି ଲାଗୁଛେ। ଫିର୍ ବି ଭିଡ଼ିଓ ବାବଦରେ ଜଣେଇ ଦେସି, ଯେନ୍ଟା କି ଦେଖୁନ୍, ମୋର୍ ୟୁଜର୍ ମାନେ ବି 25-25 ଟଙ୍କା ସବୁ ଲୋକ୍ ଲୁଟି ପାରବେ ବୋଲିକିନା। ହେଥିର୍ ଲାଗି ଆପଣମାନେ ଲାଇକ୍ ଗୁଟେ କରବେ, ଯେନ୍ଟା କି ମୁଇଁ ଦେଖୁନ୍ ମେହନତ କଲି ଆଜି ବି, ତ ଲାଇକ୍ ଗୁଟେ ବି କରବେ। ତ ଦେଖୁନ୍, ଆପଣଙ୍କର ରେଫର କୋଡ଼୍କେ ଆପଣମାନେ କାଣା କରବେ କି କମେଣ୍ଟ ବକ୍ସକେ ଯିକିନା କମେଣ୍ଟ କରିଦେବେ। ଯେତେ ଲୋକ୍ ପାରୁଛନ୍ ବୋଲି ସେତେ କମେଣ୍ଟ କରବେ। ଦେଖୁନ୍, ଗୁଟେ ଯେନ୍ଟା କି ରେଫର କୋଡ଼୍ରେ ତିନ୍ ଜଣ ଏକା ରେଫର କରି ହଉଛେ, ତ ଏତେ କରି ନି ହୁଏ, ତ ମୋରଟା ବି ନି ହୁଏ। ତ ଆପଣମାନକେ ସେଥିର୍ ଲାଗି କହୁଛେ, ତ ଆପଣମାନେ ନିଜର ଯେନ୍ଟା କି ରେଫର କୋଡ଼୍କେ କମେଣ୍ଟ ବକ୍ସରେ ଯିକିନା କମେଣ୍ଟ କରିଦେବେ ଯେ ବାକି ଲୋକ୍ ବି ଆପଣଙ୍କର ରେଫରକେ ୟୁଜ୍ କରବେ, ଆଉ ଆପଣକେ ବି 25 ଟଙ୍କା ମିଲବା, ସେମାନକେ ବି 25 ଟଙ୍କା ମିଲବା। ତ ସବୁ ଲୋକ୍ ଏନ୍ତା କିନା କରିକିନା କମେଣ୍ଟ କରନ୍। ଆପଣମାନେ ଇନ ଫୁଲ୍ ପ୍ରୋସେସ୍ ବତାଇଛେ, ବେଶୀ ଲମ୍ବା ନି କରେ ନା କଥାକେ, ତ ମୁଇଁ ସର୍ଟକଟ୍ରେ ବତେଇ ଦଉଛେ। ଯଦି ଆପଣମାନେ ଲାଇଫ୍ ଟାଇମ୍ ଯଦି ଚାହୁଁଛନ୍ ଯେନ୍ଟା କି ପାର୍ଟ ଟାଇମ୍ ଜବ୍ ଲାଇଫ୍ ଟାଇମ୍ ଲାଗି, ତ ବେଲେ ମୋର୍ ଟେଲିଗ୍ରାମ ଚ୍ୟାନେଲ୍କେ ଜଏନ୍ କରିଦେଇଥିବେ। ଆର୍ ଦେଖୁନ୍, ଇନ ଯଦି ଆପଣ ଭିଡ଼ିଓ ଭଲ୍ ଲାଗୁଛେ ବେଲେ ନିଜର ସାଙ୍ଗସାଥିକେ ସେୟାର କରବେ, କମେଣ୍ଟ କରବେ ଆର୍ ଲାଇକ୍ କରବେ ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍ ତ ସେମାନେ ଭଲ୍ କରିଛନ୍ ନା, ଯେନ୍ ମାନେ ନୂଆ କରି ଆସିଛନ୍ ମୋର୍ ଚ୍ୟାନେଲ୍ ବେଲେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆର୍ ଲାଇକ୍ ଟିକେ ଆପଣମାନେ ନାଇଁ କରବା, ଲାଇକ୍ ଗୁଟେ କରବେ। ଦେଖୁନ୍, ମୋକେ ଭ୍ୟାକ୍ସିନ୍ ନାଇଁ କରି ବି ଆପଣମାନଙ୍କର ଲାଗି ଭିଡ଼ିଓ ବନଉଛେ। ତ ଆଜିକା ଖତରନାକ ଲୁଟ୍ ଗୁଟେ ଇନଷ୍ଟାଣ୍ଟ ପେମେଣ୍ଟ ପୁରା ଦଉଛେ। ତ ଆପଣକେ ଦେଖୁନ୍, ଫୁଲ୍ ପ୍ରୋସେସ୍ ବତାଇଛେ ଭିଡ଼ିଓରେ, କାଟି କାଟି କରି ଦେଖବେ, ବୁଝି ନାଇଁ ପାରନ୍। ବାକି ଆପଣମାନେ ଗୁଟେ ଆଧାର କାର୍ଡ଼ ନିଜର ହାତେ ଧରିକିନା କରବେ। ତ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖୁନ୍, ଡେସ୍କ୍ରିପସନ୍ରେ ଯିକିନା କ୍ଲିକ୍ କରିକିନା ଆପ୍ସକେ ଡାଉନଲୋଡ୍ କରିନେବେ। ଡାଉନଲୋଡ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ଟା ଆସ୍ବା। ଦେଖୁନ୍, ଓପନ୍ କରିଦେବେ, ଯେନ୍ଟା କି ମୁଇଁ ଓପନ୍ କରିଦଉଛେ। ଦେଖୁନ୍, ଏନ୍ତା କିନା ପୁରା ଯେନ୍ଟା କି ପୁରା ଆସ୍ବା FYP। ଦେଖୁନ୍, ହେଲା ପରେ ଯେନ୍ଟା କି ନେକ୍ସଟ୍କେ କ୍ଲିକ୍ କରିଦେବେ, ସେଟା ମୁଇଁ କରିଦେବି। ତାପରେ ଯେନ୍ଟା କି କ୍ରିଏଟ୍ ଆକାଉଣ୍ଟ ଲେଖା ଅଛି, ସେନ କ୍ଲିକ୍ କରିଦେବେ। ଦେଖୁନ୍, ସେନ କ୍ଲିକ୍ କଲା ପରେ ନିଜର ମୋବାଇଲ୍ ନମ୍ବର ଦେଇଦେବେ, ଯେନ୍ଟା କି ମୁଇଁ ମୋବାଇଲ୍ ନମ୍ବର ଦେଇ ଦଉଛେ। ଦେଖୁନ୍, ମୋବାଇଲ୍ ନମ୍ବର ଦେଇ ଦଉଛେ। ତାପରେ ଗେଟ୍ OTPରେ କ୍ଲିକ୍ କରିଦେବେ। ଗେଟ୍ OTPରେ କ୍ଲିକ୍ କଲା ପରେ ଆପଣକେ ଦେଖୁନ୍, ଇ ଲଗେ ପଲେଇ ଆସ୍ବା, ଯେନ୍ଟା କି OTP ଆସ୍ବା। ଦେଖୁନ୍, OTP ଆସ୍ଲା, OTPକେ ପେଷ୍ଟ କରିଦଉଛେ। ଦେଖୁନ୍, OTP fill up କରି ସାରିଲା ପରେ ଭେରିଫାଏରେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କଲା ପରେ ଯେନ୍ଟା କି କଣ୍ଟିନ୍ୟୁରେ କ୍ଲିକ୍ କରବେ। ଦେଖୁନ୍, ପହେଲାରୁ କହି ଦଉଛେ, ଯେନ୍ଟା କି ନିଜର ରେଫର କୋଡ଼୍ ଯେନ୍ଟା କି ତିନ୍ ଥର ଏକା ୟୁଜ୍ ହେଇପାରବା, ତାରୁ ଅଧିକା ନାଇଁ ହୋଇପାରେ। ତ ଜଣେକେ ତମର ରେଫର କୋଡ଼୍ କରୁଛେ ବେଲେ ତିନ୍ ଜଣକେ ଏକା ରେଫର କରିପାରବେ, ଅଧିକା ନାଇଁ ହୋଇପାରେ। ଇ କଥା ଜାଣିଛେ। ଦେଖୁନ୍, ରେଫର କୋଡ଼୍ ଡାଲି ସାରିଲା ପରେ କଣ୍ଟିନ୍ୟୁରେ କ୍ଲିକ୍ କରିଦେମା। ଦେଖୁନ୍, ଯେନ୍ଟା କି କିନରୁଛେ, ଦେଖୁନ୍, ସର୍ଭର ବି ଡାଉନ୍ ଥିବା, ତ ଆପଣ ଇନକେ ନିଜର ନାଁ ଦେଇଦେବେ, ଯେନ୍ଟା କି ମାଗୁଛେ, ନିଜର ନାଁ ଦେଇଦେବେ। ଦେଖୁନ୍, ଯେନ୍ଟା କି ଫାର୍ଷ୍ଟରେ ନିଜର ନାଁ ଦେଇଦେବେ, ଲାଷ୍ଟରେ ଯେନ୍ ଟାଇଟଲ୍ ଦେଇଦେବେ, ଯେନ୍ଟା କି ଦେଖୁନ୍, ତାପରେ ଡେଟ୍ ଅଫ୍ ବାର୍ଥ ଦେଇଦେବେ ଚଏସ୍ କରିକିନା। ଦେଖୁନ୍, ଆଧାର ନମ୍ବର ଦେଇ ସାରିଲା ପରେ ଗେଟ୍ OTPରେ କ୍ଲିକ୍ କରିଦେବେ। ନି ଭାବନ୍, ଦେଖୁନ୍, ନିଜର ଆଧାର ଦେଇଛନ୍ ଯେ ଇନକେ କାଁ ହେଇଛେ ବୋଲେ, ଇଟା ନାଇଁ, ଯେନ୍ଟା କି ଜେନୁଇନ୍ ଆପ୍ଲିକେସନ୍। ଇନ ନିଜର ଆଧାର ଦେଲେ ବି କିଛି ଇନକେ ଚୋରି ଚାରି କେନ୍ଟା ବି ନି ହେ, ଯେନ୍ଟା କି ପଇସା ବି ନି କଟେ, କାଣା ନି, ଡରବାର୍ ନାଇଁ ନା, ଜେନୁଇନ୍ ଆପ୍ଲିକେସନ୍ ହେ। ଦେଖୁନ୍, ଆପଣକେ ଯେନ୍ ଆଧାର ଦେଇଥିବେ, ସେନ OTP ଆସିଥିବା, ତ OTPକେ କପି କରିକିନା ଇନ ଦେଇଦେବେ। ଦେଖୁନ୍, OTP ଦେଇ ସାରିଲା ପରେ ଭେରିଫାଏରେ କ୍ଲିକ୍ କରିଦେବେ। ଦେଖୁନ୍, ତ ଆଗକେ ପ୍ରୋସେସ୍ କାଣା ଅଛେ ଦେଖୁନ୍। ତାପରେ କଣ୍ଟିନ୍ୟୁରେ କ୍ଲିକ୍ କରବେ। କଂଗ୍ରାଚୁଲେସନ୍ ପଲେଇ ଆସଲା। ତ ଆପଣମାନେ ଯେନ୍ ବକ୍ସ ମାନେ ଅଛେ, ସେନକେ ଦୁଇ ଟିକ୍ ଟିକ୍ ମାରି କରି ଏଲାଉରେ ମାରିଦେବେ। ଏଲାଉ କଲା ପରେ ଆର୍ ଯେନ୍ଟା ପରମିସନ୍ ମାଗବା, ଏଲାଉ ଦେଇଦେବେ। ବୁମ୍ ଗାଇସ୍, ଦେଖୁନ୍, ଆସିଗଲା ଯେନ୍ଟା କି 25 ଟଙ୍କା ସାଇନ୍ ଅପ୍ରେ। ଦେଖୁନ୍ ଫ୍ରେଣ୍ଡ, ଆପଣକେ ଟିକେ ୱେଟ୍ କରବାର ପଡ଼ବା, ଯେନ୍ଟା କି 1 ମିନିଟ୍ କି 2 ମିନିଟ୍ ବି, 5 ମିନିଟ୍ ବି ୱେଟ୍ କରୁନ୍, ଆପଣକେ ସାଇନ୍ ଅପ୍ ଇନକେ ମିଲିଯିବା 25 ଟଙ୍କା। ତ ଇନକେ ଆପଣ କେନ୍ତା କିନା ଇ ପଇସାକେ ଉଠେଇ ପାରବେ। ଦେଖୁନ୍, ଯେନ୍ଟା କି ସାଇନ୍ ଅପ୍ କିଛି ନାଇଁ ନା, ସାଇନ୍ ଅପ୍ କରିକିନି ଇ ପଇସାକେ ଉଠେଇ ପାରବେ। ସେଟା ମୁଇଁ ଫୁଲ୍ ପ୍ରୋସେସ୍ ବତଉଛେ, ଆପଣମାନେ ଭିଡ଼ିଓକେ କାଟି କରି ନାଇଁ ଦେଖୁନ୍। ତ ଦେଖୁନ୍, ଇନ ଗଲା ପରେ ଦେଖୁନ୍, ଯେନ୍ଟା କି ମଝିରେ ଅଛେ, ଦେଖୁନ୍, କାର୍ଡ଼ ଲେଖା ହେଇଛେ, ସେନ କ୍ଲିକ୍ କରିଦଉଛେ। ଦେଖୁନ୍, ଆପଣକେ ପହଲାରୁ ବତେଇ ଦଉଛେ, ଯେନ୍ତା କି ସ୍କ୍ରିନ୍ ରେକର୍ଡ ନାଇଁ ହେବାର୍, ତ ପ୍ରୋବ୍ଲେମ୍ ଇଟା ଏକା। ତ ମୁଇଁ ସ୍କ୍ରିନସଟ୍ ମାରିକିନା ଆପଣକେ ବତଉଛେ। ଦେଖୁନ୍, ଆପଣକେ କାଣା କରବେ, ଇନକେ ଯେନ୍ଟା କି ATM card ଭିଜା ଯେନ୍ଟା ପ୍ଲାଟିନମ୍ ଲେଖା ହେଇଛେ, ସେନକେ ଆପଣକେ ଦେଖୁନ୍, କ୍ଲିକ୍ କଲା ପରେ ସାଇଡ୍ ଆଡ଼େ ଟିକେ ସ୍ଲାଇଡ୍ କରିଦେବେ। ତାପରେ ଆପଣକେ ଦେଖୁନ୍, ଯେନ୍ଟା କି କାର୍ଡ ନମ୍ବର ଦେଖାବା, CVV code ଦେଖାବା, ଏକ୍ସପାୟରି ଡେଟ୍ ଭ୍ୟାଲିଡ୍ ଦେଖାବା। ତ ଆପଣମାନେ କାଣା କରବେ, ନିଜର ଖାତା ନେ କି ଯେନ୍ ବି ଲେଖିଦେବେ, ନାଇଁ କପି କରବେ, ନାଇଁ ଖାତା ନେ ଲେଖିଦେବେ, ସବସେ ଭଲ୍ ହେବା। ଦେଖୁନ୍, ଇଟା ସ୍କ୍ରିନସଟ୍ ମାନେ ମରା ହେଇଛେ। ତ ଇନ ଦେଖୁନ୍, ଇନ କଲା ପରେ ଇନ ଆପଣକେ 25 ଟଙ୍କା ମିଲିଛେ। ତ ଇନ କେନ୍ତା କିନା ଇଟା ୱିଡ୍ର କରବେ, ମୁଇଁ ଫୁଲ୍ ପ୍ରୋସେସ୍ ବତଉଛେଁ। ଦେଖୁନ୍, ତାପରେ ଆଗକେ ବତଉଛେ, ଯେନ୍ଟା କି ଆପଣମାନେ ପଲେଇ ଯିବେ କେନ୍ ନକେ କି ପେଟିଏମ୍ କେ ପଲେଇ ଯିବେ। ପେଟିଏମ୍ କେ ଗଲା, ଦେଖୁନ୍, ପେଟିଏମ୍ କେ ପଲେଇ ଆସଲା ପରେ ଆପଣ କାଣା କରବେ କି ଯେନ୍ଟା କି ବାଲାନ୍ସ ଆଣ୍ଡ ହିଷ୍ଟ୍ରି ଲେଖା ହେଇଛେ, ହିଷ୍ଟ୍ରି ଯେନ୍ଟା ଲେଖା ହେଇଛେ, ବାଲାନ୍ସ ଆଣ୍ଡ ହିଷ୍ଟ୍ରି କେ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଆପଣ କାଣା କରବେ, ନେକ୍ସଟ ପେଜ୍ କେ ଆସିଯିବେ। ଦେଖୁନ୍, ସେନ ଆସିଗଲା ବେଲେ ପେଟିଏମ୍ ବାଲାନ୍ସ ଯେନ୍ଟା ନି ଲେଖା ହେଇଛେ କେଁ, ସେନକେ କ୍ଲିକ୍ କରବେ। ଦେଖୁନ୍, ସେନ କ୍ଲିକ୍ କଲା ପରେ ଆର୍ ନେକ୍ସଟ ପେଜ୍ କେ ପଲେଇ ଆଇବା। ତଲକେ ଟିକେ ହେଲା ପରେ ଯେନ୍ଟା କି ଦେଖ, ମଝିନେ ପେଟିଏମ୍ ୱାଲେଟ୍ ଲିଖିଛେ, ସେନକେ କ୍ଲିକ୍ କରିଦେବେ। ଯେନ୍ଟା କି ମଝିନେ ଦେଖୁନ୍, ଯେନ୍ଟା କି ମଝିନେ ଅଛେ, ସେନ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଆପଣକେ ଦେଖୁନ୍, କେନ୍ଟା ଏନ୍ତା ଇଣ୍ଟରଫେସ୍ ପଲେଇ ଆଇବା। ତ ଆପଣମାନେ କାଣା କରବେ, Add money to Paytm wallet ଲେଖା ହେଇଛେ, ସେନକେ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ନେକ୍ସଟ ପେଜ୍ କେ ପଲେଇ ଆସବା। ଦେଖୁନ୍, ତ ଇନକେ ଆପଣକେ 25 ଟଙ୍କା ମିଲିଛେ ସାଇନ୍ ଅପ୍ ରେ, ତ ଆପଣମାନେ 25 ନାଇଁ କରବେ, ଆପଣମାନେ କାଣା କରବେ କି ଇନକେ 24 କରବେ। ଦେଖୁନ୍, ଚାର୍ଜ ଲାଗ୍ବା କେତେ, ଆପଣ 25 କରିଛନ୍ ବେଲେ କେତେ କେତେ ଚାର୍ଜ ଲାଗ୍ବା। ତ ଆପଣମାନେ ଇନକେ 24 କରବେ, 24 ଟଙ୍କା କରବେ। ତାପରେ ପ୍ରୋସିଡ୍ ରେ କ୍ଲିକ୍ କରବେ। ତାପରେ ନେକ୍ସଟ ପେଜ୍ କେ ପଲେଇ ଆସବା। ନେକ୍ସଟ ପେଜ୍ କେ ଆସଲା ପରେ ଆପଣକେ ଇନକେ ଦେଖୁନ୍, ତଲେ ଯେନ୍ଟା ଲେଖା ହେଇଛେ ଡେବିଟ୍ କ୍ରେଡିଟ୍ କାର୍ଡ, ତ ସେନକେ ଆପଣ କ୍ଲିକ୍ କରବେ। ଦେଖୁନ୍, ଡେବିଟ୍ କ୍ରେଡିଟ୍ କାର୍ଡ ଲେଖା ହେଇଛେ, ସେନ କ୍ଲିକ୍ କରବେ। ଏନେ କ୍ଲିକ୍ କଲା ପରେ ନେକ୍ସଟ ପେଜ୍ କେ ପଲେଇ ଆସବେ। ତ ଆପଣମାନେ ଦେଖୁନ୍, ଯେନ୍ କି କହିଥିଲି ପ୍ଲାଟିନମ୍ କାର୍ଡ, ଯେନ୍ଟା କି ଭିଜା କାର୍ଡ, ସେନକେ ଆପଣଙ୍କ କାର୍ଡ ନମ୍ବର, ତାପରେ ଏକ୍ସପାୟରି ଡେଟ୍, CVV code ଯେନ୍ଟା ଅଛେ, ତ ସେନକେ କପି କରିକିନା ଇନକେ ପେଷ୍ଟ କରିଦେବେ। ନାଇଁ ଖାତା ଥି ଲେଖିଛନ୍ ବେଲେ ବି ଚଲବା। ତ ଇନକେ ଆନିକିନା ପେଷ୍ଟ କରବେ, ତାପରେ ପେ କରବେ। ଦେଖୁନ୍, ଯେନ୍ଟା କି ମୁଇଁ 24 କରିଛେ, ସେଟା ସ୍କ୍ରିନସଟ୍ ମାରି କରି କରବାର ପଡ଼ଲା, ତ ଏନ୍ତା କିନା କରବେ। ଏନ୍ତା କଲା ପରେ ଦେଖୁନ୍, ନେକ୍ସଟ ପେଜ୍ କେ ପଲେଇ ଆଇବା। ତ ଆପଣମାନେ କାଣା କରବେ, ଇନକେ ଦେଖୁନ୍, ପେ କଲା ପରେ ତ ଆପଣକେ ଯେନ୍ଟା କି OTP, ଫୋଟିପି ଆସବା, ସେନକେ ପଲେଇ ଯିବେ, ଡାଇରେକ୍ଟ ରିଡାଇରେକ୍ଟ ହେଇଯିବା। ତ OTP ଆସବା, ଯେନ୍ଟା କି ଦେଖୁନ୍, OTP fill up କରିଦେବେ। ଯେନ୍ ଯଦି ନାଇଁ ହଉଛେ ବେଲେ ରିସେଣ୍ଡ ରେ କରିକିନା OTP ଆସବା, ଫିଲ୍ଅପ୍ କରିଦେଲା ପରେ ଭେରିଫାଏ ଯେନ୍ଟା ଲେଖିଥିବା ସେନ କରିଦେବେ ବେଲେ ଆପଣଙ୍କ 24 ଟଙ୍କା ଇନଷ୍ଟାଣ୍ଟ ପୁରା ପଲେଇ ଆସବା, ଯେନ୍ଟା ମୁଇଁ ପେମେଣ୍ଟ ପ୍ରୁଫ୍ ବି ଦେଖେଇ ଦଉଛେ। ଦେଖୁନ୍, ଇଟା ସ୍କ୍ରିନସଟ୍ ମାରଲାଟା ଆଜିଟା ଏକା। ତ ଯେନ୍ଟା କି ଦେଖୁନ୍, ଇନ 5:30 ହେଇଛେ, ଯେନ୍ଟା କି ଦେଖୁନ୍, ଇଟା ଆଡ୍ କରାହେଇଛେ ଦୁଇଟା ଏକା, ତ ଏଇ ଦୁଇଟା। ତ ଯେନ୍ଟା କି ଦେଖୁନ୍, ଏବେ ଲାଇଭ୍ ଯିକିନା ବି ଆପଣକେ ଦେଖେଇ ଦଉଛେ, ଇଟା ସ୍କ୍ରିନସଟ୍ ମାରଲାଟା। ଦେଖୁନ୍, ଇ ନି ହେବାର୍ ତ ସେଥିର୍ଲାଗି ସ୍କ୍ରିନସଟ୍ ମାରିକିନା କରିଦେଲି। ଏବେ ଦେଖୁନ୍, ପେଟିଏମ୍ ୱାଲେଟ୍ କେ ଯିକିନା ବି ଦେଖେଇ ଦଉଛେ। ଦେଖୁନ୍, ଯେନ୍ଟା କି ଆଡ୍ ମନି ହେଇଛେ, ଦେଖୁନ୍, 24 ତାରିଖ ଆଜି ଟୁଡେ 5:30ରେ ସେଟା ଦେଖେଇଥିଲି। ଆଜି ଏକା ଦେଖୁନ୍, ଇ ଲଗେ ଏକା 24 24 କରିକିନା ହେଇଛେ। ତ ଆପଣମାନେ 24 କରବେ। ତ ଦେଖୁନ୍, ଇ ଭିଡ଼ିଓ ଯଦି ଆପଣକେ ଭଲ୍ ଲାଗୁଛେ ବେଲେ ନିଜର ସାଙ୍ଗସାଥିକେ ସେୟାର କରବେ ଆରୁ ଭିଡ଼ିଓ ଗୋଟେ ବି ଲାଇକ୍ କରବେ। ଦେଖୁନ୍, ମୁଇଁ ଏତେ ମେହନତ କଲି, ପେମେଣ୍ଟ ପ୍ରୁଫ୍ ତ ଦେଖେଇଦେଲି। ଏନ୍ତା କିନା କରବେ। ଏତ୍କି ଗୋଟେ ଯେ ଆପଣକେ ଅସୁବିଧା ପଡ଼ଲା, ଯେନ୍ଟା କି ସ୍କ୍ରିନ୍ ରେକର୍ଡ ନି ହେଇପାରଲା, ତ ସ୍କ୍ରିନସଟ୍ ମାରିକିନା ଏଟା ବନାବାର ପଡ଼ଲା। ତ ଆଜିକା ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ନିଜର ସାଙ୍ଗସାଥିକେ ସେୟାର କରବେ, ମୋର୍ ଭିଡ଼ିଓ ଗୋଟେ ଲାଇକ୍ କରବେ। ତ ଏତ୍କି ଏକା ଆଜିର୍ ଲାଗି ଭିଡ଼ିଓ। ଧନ୍ୟବାଦ।